ଜୁହାର ଦର୍ଶକ ବନ୍ଧୁ। ଜୁହାର। ନମସ୍କାର, ପ୍ରଣାମ। ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେ, ପ୍ରସାଦ ଏଜୁକେସନ ଭିଡିଓ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ବନ୍ଧୁଗଣ, ଆମେ ଇନ କାଏଁ କରି ବସିଛୁଁ ଦୁହି ଲୁକ, ଆମେ ଇନ ଦୁହି ଲୁକ କାଏଁ କରି ବସିଛୁଁ ଯେ ଆପଣମାନେ କେନ୍ତା କରି ଜାନବେ? କହେଲେ ତ ଜାନବେ ନା ଆମେ କାଏଁ କରି ବସିଛୁଁ ଯେ। ତ ବନ୍ଧୁଗଣ, ଆମେ ଭିଡିଓ ବନେଇ ଆସିଥିଲୁ, କିଛି ବ୍ଲଗ୍ ଭିଡିଓ କିମ୍ବା ଅନ୍ୟାନ୍ୟ ରିଲ୍ସ ଭିଡିଓ ବନାବାର୍‌କେ ଆସିଥିଲୁ ଯେ ଯେନ୍ ପ୍ରକାର ମଛର ଯେନ୍ ଚାବୁଛେ, କୁଟକୁଟି ବୋଲସୁଁ ଆମେ ଛୋଟ ଛୋଟଟା, ଜଙ୍ଗଲ ଏରିଆରେ ଥିସି, ଟାଉନ୍ ଏରିଆରେ ବି ରହୁଥିବା, କିନ୍ତୁ ଆମର୍ ଏରିଆରେ ପ୍ରାୟ ବହୁତ ଅଛେ। ଆମେ ଇତାର୍ ସାଙ୍ଗେ ଇନକେ ଯେନ୍ ଆସିଥିଲୁ ଭିଡିଓ ବନାବାର୍ ଲାଗି, ଭିଡିଓ ଧରୁନ୍, ରିଲ୍ସ ହଉ କି ଜାଣା ବି ହଉ କି କମେଡି ହଉ କି କିଛି ଭିଡିଓ ବନାବାର୍ ଲାଗି ଆମେ ଆସିଥିଲୁ। ତ ଆଜ୍ଞା, ଯେନ୍ ପ୍ରକାର ମଛର ଯେନ୍ ଆମକୁ ଆକ୍ରମଣ କରିଛି, ଆର୍ ମଶା, ମହା ମୁସ୍କିଲ୍ ହେ। ତ ମଶା, ମଛର କି କୁଟକୁଟି ଛୋଟ ଛୋଟଟା ବି କି ବଡ଼ ବଡ଼ଟା, ଯାହା ବି ହଉ, ଇ ସବୁ ପ୍ରକାର ଜିନିଷ୍ ମାନେ ଆମକୁ ଆକ୍ରମଣ କରିଛେ, ଚାବିଛେ। ତ ସେଥିର୍ ଲାଗି ଇହାଦେ ବି ଚାବୁଛେ, ବେଲେ ସହିକରି ଆମେ ଭିଡିଓ ବନେଇ ଦଉଛୁଁ ଆପଣମାନକେ ଜାନକାରୀ ଦେବାର୍ ଲାଗି। ଏଜୁକେସନ୍ ବଏଲେ କିଛି ଶିକ୍ଷା ଏ, ସାଧାରଣ ଜ୍ଞାନ କିଛି ଦେବାର୍ ଲାଗି ପ୍ରସାଦ ମହାଦେବ ଚେଷ୍ଟା କରିଛେ। କିଛି ଭୁଲ ଭାଲ ହେଲେ ବି ମତେ କ୍ଷମା କରିଦେବେ। ତ ଆଜ୍ଞା, ଇହାଦେ ଆପଣ, ବର୍ଷା ସିଜନ୍ ଚାଲିଛେ, ଇଟା ବର୍ଷା ସିଜନ୍ ଆସିଗଲାନ। ତ ଘରେ ହଉ, ଯେନ୍ଟା ଆମେ ଶୁଇଲା ବେଲେ ଅଧା ଲୋକ୍ ଦେଖବେ, ମାନେ ଉକୁକ୍ ବୁକୁକ୍ ଲାଗୁଛେ, ମାନେ ବଲିକରି ମଶାରୀ ନି ଲଗାନ୍। ତ ଆପଣ ମଶାରୀ ଲଗାଉନ୍, ଆଉ 12 ମାସେ ସବୁଦିନେ ମଶାରୀ ଲଗାଉନ୍। ଆର୍ ମଶାରୀ 12 ମାସ ଲଗେଇକରି, ମଶାରୀ ବ୍ୟବହାର କରିକରି ଶୁନ୍, ତ କୌଣସି ପ୍ରକାର ଅସୁବିଧା ନି ହୁଏ। ମଶା ଚାବବାର୍ ଦ୍ୱାରା, ମଛର ଚାବବାର୍ ଦ୍ୱାରା ସମସ୍ତେ ଜାନିଛନ୍, ମୁଇଁ ତ ଡାକ୍ତର ନାଇଁ ସେ, ମ୍ୟାଲେରିଆ ହେସି ବୋଲି ସଭେ ଜାନିଛୁଁ। ତ ବନ୍ଧୁଗଣ, ଆମେ ଜାନି ଜାନିକରି ଇ ଅମୂଲ୍ୟ ଜୀବନକେ, ସ୍ୱାସ୍ଥ୍ୟ ଜୀବନକେ ଆମେ କାଏଁ କରି ମାନେ ଠେଲିଦେମା, ବିପଦ ଆଡ଼କେ କାଏଁ କରି ଠେଲମା? ତ ସେଥିର୍ ଲାଗି ମୁଇଁ କହୁଛେଁ, ଆପଣମାନେ ସମସ୍ତେ ମଶାରୀ ବ୍ୟବହାର କରୁନ୍। ମଛର ଚାବସି, ଆର୍ ମଛର ଚାବଲେ ନାନାଦି ପ୍ରକାର ବେମାର କିମ୍ବା ମ୍ୟାଲେରିଆ ହେସି ବୋଲିକରି ଆମେ ସମସ୍ତେ ଜାନିଛୁଁ। ତେଣୁକରି ଆମକୁ ମନେ ପଡ଼ଲା, ଇ ଜାଗାରେ ଆମକୁ ମଛର କୁଟକୁଟି ମାନେ ଚାବୁଛେ, ତ ସେଥିର୍ ଲାଗି ଆମେ ଚିନ୍ତା କଲୁଁ, ମୁଇଁ ଚିନ୍ତା କଲି ପ୍ରସାଦ ମହାଦେବ, ଆରୁ ଭିଡିଓ ଗୁଟେ ଦର୍ଶକମାନକେ ଆମେ ବତେଇ ଦେସୁଁ କହିକରି ଇଟା ଭିଡିଓ ସୁଟ୍ କଲୁଁ, ଯେହେତୁ ଆମର୍ ଚ୍ୟାନେଲ୍ ଆମେ କରିଛୁଁ। ଆଉ ସେଥିର୍ ଲାଗି ଆପଣମାନକେ ଆମେ ଇଟା ଜାନକାରୀ ଦେଲୁଁ। ଆପଣମାନେ ଜାନିଛନ୍, ତଥାପି ଆମର୍ କର୍ତ୍ତବ୍ୟ ଏ, ଆଉ ଆମେ ଭିଡିଓ ଲାଇନ୍‌କେ ଆମେ ଆସିଛୁଁ ବେଲକେ ଆପଣମାନକୁ କହେବାର୍ ପଡୁଛେ। ତ ବନ୍ଧୁଗଣ, ଆଉ ମଛର ହେଲା କି ଯେକୌଣସି ପୋକ କି କିରା ହେଲା, ତାର୍ ପ୍ରତି ବଞ୍ଚବାର୍ ଲାଗି ହେଲେ ମଶାରୀ ଜରୁରୀ, ଆମେ ଶୁଇଲା ବେଲକି ମଶାରୀ। ତ ବନ୍ଧୁଗଣ, ଥରେ ମୁଇଁ ଯାଇଥିଲି ଗୁଟେ ଗାଁଟେ ଛତିଶଗଡ଼, 10 ବର୍ଷର ତଲର କଥା। ତ କାନେ ଗୁଟେ ମୋର୍ ପୁରା କିରାଟେ ସମି ଗଲା, ଯେତେ ଦୁଃଖ ପାଇଲି କଷ୍ଟେ ଯେ, ଫେର୍ ସେ ଭୁର୍ କରି ବାହାରି ଗଲା ବେଲେ ମୋର୍ ଜୀବନ ବଞ୍ଚିଗଲା। ତ ସେଥିର୍ ଲାଗି ଇ ଅଷାଢ଼ ମାସେ କିରାମାନେ ବି ଆଉଥିସନ୍। ତ ସେଥିର୍ ଲାଗି ଆମେ ସଦାବେଲେ ନାକ୍ ଆରୁ କାନ୍‌କେ ଧ୍ୟାନ ଦେବାର୍ ଅଛି। ଆଉ ଆମର୍ ମୁହୁଁକେ ବି, ଆଁଖ୍ ସବୁଆଡ଼େ କେନ୍ତା ପ୍ରକାର ଆମେ ସୁରକ୍ଷା ଦେଇକରି ଶୁଇମା, ଆଉ କେନ୍ତା ଆମେ ଭଲ୍ କରି ରହିପାରମା ଆମର୍ ଜୀବନକେ, ସେ ହିସାବେ ଆମକୁ ଜୀବନକେ, ଜୀବନ ଯାତ୍ରାକେ ଅତିବାହିତ କରବାର୍ ଅଛେ। ଆଉ ବିଶେଷ କରି ମଛର୍ ଆକ୍ରମଣରୁ ବଞ୍ଚିକରି ରହୁନ୍, ମୋର୍ କହେବାର୍‌ଟା। ଆଉ ମଛର୍ ଲାଗି ହିଁ ଭିଡିଓଟା ବନେଇଛେଁ। ମଛର୍, ଯେନ୍ଟା କି ଗୁଣ୍ଡିଆ ମଶା କୁହାଯାଉଛେ, କୁଟକୁଟି କହେସୁଁ ଆମେ ଛୋଟ୍ ଛୋଟ୍‌ଟାକେ। ତ ଇତାର୍ ଲାଗି ବଞ୍ଚବାର୍‌କେ ହେଲେ ଆମକୁ ମଶାରୀ ଲଗେଇକରି ଶୁଇବାର୍ ପଡ଼ବା, ଆଉ ମଶାରୀ ଲଗେଇକରି ଶୁଇମା, ଆଉ ସ୍ୱାସ୍ଥ୍ୟ ଜୀବନ ରହେମା, ଆଉ ବାହାର୍ ଆଡ଼କେ ଆଏଲା ବେଲକେ ସତର୍କ ରହେମା। ଆଉ ଯେନ ଚାବୁଛେ ବେଲେ କରିଆ ଖଣ୍ଡେ ଧରିକରି, କପଡ଼ା ଖଣ୍ଡେ ଧରିକରି ତାହାକେ ପିଟା ମରା ଝଟକା କଲେ ସେ ପଲେଇ ଯାଏସି। ଆଉ ଗୁଟେ ଜାଗାନ ଆମେ ଯେନ୍ତା ବସିଛୁଁ, ସେନ୍ତା ବସଲେ ନି ହୁଏ। ଇହାଦେ ଇନ ବସିଛୁଁ, ଇନ ନି ଚାବବାର୍ ବଲୁନ୍ ତ। ଆଉ ଚାବିଥିଲେ ଆର୍ ଭିଡିଓ ବନେଇ ପାରତୁଁ କେଁ? ଆଉ ତୁଇ କେନ୍ତା ପୁରା ଏନ୍ତା ଗୁଟେ ହିସାବେ ଦେଖୁଛୁ ନ? ତ ବନ୍ଧୁଗଣ, ମୁଇଁ ତ କହୁଛେଁ ନି ଦେଖବା ଯେ କେନ୍ତା କରବା? ତାହାକେ କହିଦେଲେ ନି ହୁଏ, ମୁଇଁ ତ କହୁଛେଁ, ସେ ଦେଖୁଛେ ବିଚରି, ସାଙ୍ଗେ ଅଛେ। ତ ଆପଣମାନେ ମଶାରୀ ବ୍ୟବହାର କରୁନ୍ ଆରୁ ସ୍ୱାସ୍ଥ୍ୟ ରହୁନ୍। ମୁଇଁ କହୁଛେଁ, ହେଲା କି ନି? ହଁ। ମଶାରୀ ବ୍ୟବହାର କରୁନ୍, ସ୍ୱାସ୍ଥ୍ୟ ରହୁନ୍, ମଛର ପ୍ରତି ସାବଧାନ ରହୁନ୍। ତ ଛୋଟିଆ ଭିଡିଓ ଗୁଟେ ଥିଲା ପ୍ରସାଦ ଏଜୁକେସନ ଭିଡିଓ ୟୁଟ୍ୟୁବ୍ ଚ୍ୟାନେଲ୍‌ରେ। ଆମର ଆଡ଼ୁ ସମସ୍ତଙ୍କୁ ଦିଲ୍ ସେ ଜୁହାର। ଜୁହାର। ଜୁହାର କରବାର୍ ଲାଗି ପୁରା ବାହାଦୁରୀ ଏ। ତ ଫେର୍ କେନ୍ସି ନୂଆ ଭିଡିଓ ଆଏବାର୍ ତକ୍ ରହୁଛୁ। ଯେନ୍ ମାନେ ନୂଆ କରି ଆଏବେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆଉ ଯେନ୍ ଆଜ୍ଞା ମାନେ ନି କରବାର୍ ବି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ହଏ, ହଏ, ହଁ।